ହାଇ ଫ୍ରେଣ୍ଡ, ଜୁହାର। ମୋର୍ ନୂଆ ଭିଡିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଇଟା ଦେଖୁନ୍, 4:30ର, ଇଭିନିଂ ଟାଇମ୍ର 4:30ର ଭିଡିଓ ଏ। ତ ଆମେ ଇଟା ଯାଉଛୁଁ ଅତାବିରା। ଅତାବିରାରେ କାମ୍ ଥିଲା, ଆଉ ଏଟା ମୋର୍ ଆଧାର କାର୍ଡ ବନାବାର୍ ଥିଲା, ତ ଏଇଟା ଆମେ ଯାଉଛୁଁ। ଆଉ ସେ ବାବୁର ଲାଗି ଗିଫ୍ଟ ଟିକେ ବି ଘିନବାର୍ ଥିଲା। ତ ଏଇଟା ହଉଛି 8 ତାରିଖର ଭିଡିଓ ଏ, ଆଉ 9 ତାରିଖ ତାର୍ ବାର୍ଥଡେ ଥିଲା, ତ ସେଥିର୍ଲାଗି ଆମେ ଏଇଟା ଯାଉଥିଲୁ। ତ ଏଇଟା ଆମେ ପହଞ୍ଚି ଗଲୁନ ଅତାବିରାକେ। ଆଉ ଖରା ବି ପଡୁଥିଲା 4:30କେ ହେନ୍ତେ ବି। ଆଉ ଏଇଟା ଦେଖୁନ୍, ଆମେ ଆଧାର କାର୍ଡ ବନେଇ ସାରିଲା ପରେ ଆମେ ଏଇଟା ଦୁକାନକେ ଆସିଛୁଁ। ରିମୋଟ ବାଲା କାର୍ଟେ ନେମୁ ଭାବିକରି ଇଟା ଆଇଛୁଁ, ତ ଇନ କିନେ ବିଲକୁଲ ଭଲ୍ କାର୍ ନାଇଁ ଥାଇ। ଏଇଟା ଦେଖୁନ୍, ରିମୋଟକେ ଯେତେ ଦବାଲେ ବି ସେ ଚାଲୁ ହିଁ ନାଇଁ ଥାଇ, ଏକଦମ୍ ଟିକେ ଚାଲସି ଆର୍ ନାଇଁ ଚାଲୁଥାଇ। ଟିକେ ନ ଚଲସି ଆଉ ନାଇଁ ଚଲଲା। ତ ଆଉ ଗୁଟେ ଦୁକାନକେ ଇଟା ଆସ୍ଲୁ, ତ ଇନ ଭଲ୍ କାର୍ ଥିଲା। ଏଇଟା ଦେଖୁନ୍, ପୁରା କେନ୍ତା ଚଲୁଛେ। ତ ତାର୍ପରେ ଏଇଟା ଆମେ ଗୁପଚୁପ୍ ଟିକେ ଖାଇଲୁ। ମୁଇଁ ଖାଇଲି, ସେ ତ ନାଇଁ ଖାଏ। ଆଉ ଏଇଟା ଦେଖୁନ୍, ପ୍ୟାକିଂ କରି କରି ଆନଲୁ କାର୍କେ। ଆଉ ଏଇଟା 9 ତାରିଖର ସକାଲୁ କି ନାଇଁ, ଟିଫିନ୍ ଆଉ ନାଇଁ ଖାଇନ, ଏଇଟା ଡାଇରେକ୍ଟ ବାସି ଭାତ ଖାଇଲୁ। ବାସି ଭାତ ରହିଯାଇଥିଲା, ତ ବେଲେ ଦହି ମିଶେଇକରି ଏଇଟା ପରଜି ଦେଇଥିଲି, ତ ଦୁଇ ଜଣ ଟିକେ ଟିକେ ଖାଇଦେଲୁ। ଆରୁ ଆମର୍ ଆମ୍ କିନା ପାଚିଥିଲା ବେଲେ ଗୁଟେ ଏଇଟା ଆନିଥିଲୁ, କାଟିଲୁ ଆଉ ବାସି ଖାଇଦେଲୁ। ଆଉ ଏଇଟା ଆମେ ବାହାରଲୁ ଆମର୍ ଘରକେ। ତ ଯାଉଛୁ ଏଇଟା ଆମର୍ ଘରକେ। ଆଉ ଏଇଟା ଆମେ ଆମର୍ ଜାମଟିକରାର ଆନ୍ଧ୍ରାପଡ଼ା। ଦେଖୁନ୍, ଏଇଟା ହନୁମାନଟେ ଅଛନ୍। ଆଉ ଏଇଟା ଥୁଆପାଲିରେ ମୁଇଁ ଚକୋଲେଟ୍ ଘିନି ଗଲି ଛୁଆମାନଙ୍କର୍ ଲାଗି। ତ ଏଇଟା ମୁଇଁ ଚକୋଲେଟ୍ ଘିନୁଛେଁ। ତ ଘରକେ ପହଞ୍ଚି ସାରିଲା ପରେ ଆଉ ଭିଡିଓ ତ ନାଇଁ ବନେଇନ, ଆଉ ଡାଇରେକ୍ଟ ରାତିରେ ବନାନି, ଯେନ୍ ପାର୍ଟି ମାରଲା ଟାଇମ୍ରେ। ତ ଏଇଟା ଆସିଛନ୍ ଛୁଆମାନେ, ଆଉ ଏନ୍ତା ଡେକୋରେସନ୍ ଏଇଟା କରିଥିଲୁ। ତ ଏଇଟା କିନା ଅନଲାଇନ୍ ମଗାଇଥିଲା, ଏ ହାର୍ଟ ସେପ୍ର ଏଇଟା ଅନଲାଇନ୍ ମଗାଇଥିଲା, ଭଲ୍ ଦିଶୁଥିଲା ତାର୍ ମାନେ। ତ ଏଇଟା ଛୁଆମାନେ ଆସିଥିଲେ, ପଡ଼ାର ଅଧା ଛୁଆ ଆସିଥିଲେ, ଆର୍ ଅଧା ଛୁଆ ଫେର୍ ପରେ ଆସିଲେ। ଆଉ ଏଇଟା ଦେଖୁନ୍ କେକ୍, ବହୁତ ସୁନ୍ଦର ଦିଶୁଥିଲା କେକ୍ଟା। ତ ଏଇଟା ତାରପରେ କେକ୍ କାଟଲି, ଆଉ ବାବୁ ଏଇଟା କେକ୍ କାଟୁଛି। ତାରପରେ ଏଇଟା ଭୋଜି ହେଇଥିଲା, ତ ପଡ଼ାର ସବୁ ଛୁଆ ଆସିଥିଲେ ଆଉ ଏଇଟା ଭୋଜି ଖାଉଛନ୍। ତାରପରେ ଆଉ ଏଇଟା ଆମେ ବସିଥିଲୁ ଖାଇ, ତ ଏଇଟା ହେଇଥିଲା ତରକାରୀ, ଡାଲି, ଖଟା ଆଉ ଛତି, ଆଉ ଏଇଟା ତ ଭାତ ହେଇଥିଲା ହେନ୍ତା। ତାରପରେ ଏଇଟା ବାବୁ ଗିଫ୍ଟ ଖୋଲୁଛେ। କିଏ ବାହାର କରିପାରେ? ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଆମେ ଫାଡ଼ିଦେଲା, କାର୍ କାର୍ ନାଁ ଲେଖା ହେଇଥିଲା, କାହିଁ କରିଥିଲ? ଓ, ଏଇଟା ସେ ପ୍ରଭାତୀ ନାଁ ଦେଇଥିଲି। ତ ଇଟା କିନେ ନେକ୍ସଟ ଦିନର୍ ଫେର୍ ଭିଡିଓ ଏ। ତ ଇଟା ଆମେ ସକାଲୁ ଫେର୍ ଖାଉଛୁଁ ଟିଫିନ୍, ଆଉ ସେଟା ନିନି, ଆଉ ଗୁଟେ ସେଟା ଖେଲି ଯାଇଥିଲା ନିନି କେ ବୋଲେ ଖାଏମା ବୋଇଲୁ। ତ ସେଟା ବାବୁ ଆର୍ ତାର୍ ମା ଖାଉଛନ୍। ଆଉ ଏଇଟା ଟିଫିନ୍ ହେଇଥିଲା ମୁଢ଼ି, ଚନା ଆରୁ ବରା, ଚାଉଲ୍ ବରା। ଆଉ ସେ ରାତିର ତରକାରୀ ଯେନ୍ ଥିଲା, ହେଟା ଟିକେ ଟିକେ ଫେର୍ ଆନିଥିଲୁ ମୁଢ଼ିରେ ସାନି କରି ଖାଏମୁ ବୋଲି। ତ 10 ତାରିଖର ବେଲାକେ ଫେର୍ ଖାଇ ଖୁଆ କରି ଆମେ ସନ୍ଧ୍ୟା ଟାଇମ୍କେ ଆମର୍ ଘରକେ ପଲେଇ ଆସ୍ଲୁ। ତ 3 ଦିନର୍ ଭିଡିଓ ଦିନେକେ ଇଟା ଦେଇଦେସି ବୋଇଲି, ସବୁ ଦିନଟା ଟିକେ ଟିକେ ମିଶେଇ କରି। ତ ଭିଡିଓ ପରେ ଇଟା ଫଟୋ ମାନେ ଯେନ୍ ହେଇଥିଲୁ, ଇଟା ଦେଇ ଦେଇଛେଁ। ତ ମୋର୍ ଭିଡିଓ ଭଲ୍ ଲାଗିଥିଲେ ଲାଇକ୍ କରିଦେବେ, ଆଉ ନୂଆ ଆସିଛନ୍ ବୋଇଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାଏ।